ଜନମ ମାଏ କି ଜନମ ଭାଷାକେ ଚିହ୍ନି ନାଇଁ ପାରି ଯେ ବଡ଼େ ପଣ୍ଡିତ, ତାହାକେ ବେଲେ ଟିପ୍ ଚିହ୍ନା ଦେବା କିଏ? କହ, କହ, ଟିପ୍ ଚିହ୍ନା ଦେବା କିଏ? ଭାଷା ଚେତନା। 1992 ସାଲେ ଯେତେବେଲେ ଲେଖାଗଲା ଗୀତ, ବାଲକୃଷ୍ଣ ବାବୁଙ୍କର ସାଙ୍ଗେ ଆମେ ହାତକେ ହାତ ମିଲେଇ କରି ଇ କାମ କରୁଥିଲୁ। ସମ୍ବଲପୁରୀ ଗୁଚ୍ଛା ଆମେ ଗଢ଼ଲୁ, ସେଥିରେ ସହଯୋଗ କରୁଥିଲେ ପୁରୋଧା କବି ଆମର ମୋତିଲାଲ ପଣ୍ଡା। ଯେ ମୋତିଲାଲ ପଣ୍ଡା କି ଲେଖିଥିଲେ, ସମଲେଇ ମା ପାଏଁ ପଡୁଛେଁ ତତେ, କେତନି କେତେ ଛୁଆ ପୁତା ତୋର, ଭୁଲି ନାଇଁ ଯିବୁ ମତେ ଗୋ ମା, ଭୁଲି ନାଇଁ ଯିବୁ। ଜୁହାର, ଅନଲାଇନ କୁନାର ନୂଆ ଗୋଟେ ଅଧ୍ୟାୟକେ ଆପଣଙ୍କୁ ସ୍ୱାଗତ କରୁଛୁଁ। ଆଜି ଆମେ ଅଛୁଁ ବରଗଡ଼ ଅମାବାଲିରେ। ଆଉ ଆଜି ଆମର ଯେ କୁନୁଆ ଅଛନ୍, ସେ ହଉଛନ୍ ସମ୍ବଲପୁରୀର ଜଣେ ସାହିତ୍ୟିକ, ସମ୍ବଲପୁରୀର ଜଣେ ପ୍ରଚାରକ, ଯାହାକୁ ସମ୍ବଲପୁରୀ ଗୁଚ୍ଛା ନାହାନ୍ତି ସାରା ବରଗଡ଼, ସାରା ପଶ୍ଚିମାଞ୍ଚଳ ଲୋକମାନେ ଜାନସନ୍। ଆମର ସୌଭାଗ୍ୟ, ଆଜି ଆମେ ଆସିକରି ଭେଟିଛୁ ସମ୍ବଲପୁରୀ ପ୍ରଚାରକ ଶିବଶଙ୍କର ପୂଜାରୀ ଆଜ୍ଞାକୁ। ଆଜ୍ଞାକୁ ଆମେ ଅନଲାଇନ କୁନାରେ ସ୍ୱାଗତ କର୍ମା। ଆଜ୍ଞା ଜୁହାର। ଗୋଟେ ବହୁତ ବଡ଼ ଖୁସିର କଥା, ଆଜି ବରଗଡ଼େ ଆପଣଙ୍କୁ ଆସିକରି ଭେଟବାର ମୌକା ମିଲିଛେ। ତ ସାର୍, ଆପଣଙ୍କର ବିଷୟରେ କହିବେ, ଲୋକ ତ ଆପଣଙ୍କୁ ସମ୍ବଲପୁରୀ ପ୍ରଚାର ପ୍ରସାର ବହିର ଯେନ୍ ଆପଣ ପସରା ସବୁ ଜାଗାରେ ନେସନ୍, ସେଥିର୍ଲାଗି ସମସ୍ତେ ଜାଣିଛନ୍। ଜଣେ ପ୍ରକାଶକ ହିସାବେ ଆପଣଙ୍କର ଗୋଟେ ନାଁ ଅଛେ, ଲେଖକ ହିସାବେ ଗୋଟେ ନିଜର ପରିଚୟ ବନେଇ ପାରିଛନ୍। ତେବେ ଇ ଯେନ୍ ସମ୍ବଲପୁରୀ ପ୍ରଚାର ପ୍ରସାର କରବାର୍ ଲାଗି ଆପଣଙ୍କର ଚିନ୍ତାଟା କେନ୍ତା କରି ମନକେ ଆସଲା? ମୋର୍ ମନକେ ଆସଲା ଇ ଚିନ୍ତା କରବାର୍, ମାନେ ସମ୍ବଲପୁରୀ ଭାଷା ହଉଛେ ଗୁଟେ ବହୁତ ପୁରୁଣା ଭାଷା ଏ। ଆଉ ଇ ଭାଷାରେ ପଶ୍ଚିମ ଓଡ଼ିଶା ସାରା ସମସ୍ତେ କଥା ହଉଛନ୍। ଛତିଶଗଡ଼ ମାନେ ମୁଇଁ ଯାଇକରି ପ୍ରୋଗ୍ରାମ କରିଛେଁ, ସେନୁ ମାନେ ଇ ଭାଷାର କଥା ଶୁନଲେ ସମସ୍ତେ କାନ୍ ଡେଲିଥିସନ୍, ବହୁତ ଶ୍ରଦ୍ଧା କରସନ୍, ବହୁତ ଶୋକ କରସନ୍। ଆମେ ପ୍ରୋଗ୍ରାମ କରିଛୁଁ ବୋଲେ ପଞ୍ଚଧାରରେ, ଆମେ ନୂଆପଡ଼ାରେ ବହୁତ ଜାଗାରେ ପ୍ରୋଗ୍ରାମ କରିଛୁଁ। ଆଉ ସେନେ ବୋଲେ ଭାଷାକେ ବହୁତ ଶୋକ କରୁଛନ୍। ଲୋକ ଶୁନି ଶୁନି କରି ଯେନ୍ ଶୋକ କରୁଛନ୍, ଶୋକର ଭିତରେ ଆମକୁ ସେମାନେ ଆଶୀର୍ବାଦ ଦେଇ ଦେଉଛନ୍। ହେଥିର୍ଲାଗି ଆମର୍ ଭାଷା ଆମେ ଯେନ୍ ପ୍ରଚାର କରୁଛୁଁ, ଆମକୁ ଆଗକେ, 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 ଆଗକେ ତହ କରୁଛନ୍। ଆର୍ ଆମେ ସେଥି ଆମେ ବୁଡ଼ି କରି ରହୁଛୁଁ। 1981 ସାଲୁ ସମ୍ବଲପୁରୀ ଗୁଚ୍ଛା ଗଠନ ହେଲା ଦିନୁ ବରଗଡ଼ରେ ଆମେ ଏଥିରେ ଅହରହ, ଅହରହ ଲାଗିଛୁଁ ଯେ ଭାଷା ପ୍ରଚାର ଲାଗି। ଲୋକଙ୍କର ଶ୍ରଦ୍ଧା ଦେଖିକରି ଆମେ ଘରେ ଆର୍ ରହି ନାଇଁ ପାରବାର୍। ଟିକେ କେନ୍ ଜାଗାରେ ପ୍ରୋଗ୍ରାମଟେ ହେଲା ବେଲେ ଆମେ ସେନ୍କେ ମାଡ଼ି ବସୁଛୁ। ଆର୍ ସେମାନେ ଆମକୁ ଶେଷିଏ ଗୁଟେ ଟାଇମ୍ ଦଉଛନ୍ ବେଲେ। ଆଉ ବଡ଼ ବଡ଼ ବକ୍ତା ଥିଲେ ବେଲେ ଭାଗବତ ସଭା ମାନକେ ସେମାନେ ଆମକୁ ଟାଇମ୍ ଦେଇକରି ଆମର କଥା ଶୁଣୁଛନ୍। ଆମକୁ ଦେଖିଦେଲେ ଲୋକମାନେ ବହୁତ ଆନନ୍ଦ ହଉଛନ୍, ଯାହା ହଉ ଆପଣ ଗୁଚ୍ଛାବାଲା ଆଇଛନ୍, ଆଇଛନ୍, ଆମେ ଶୁଣମୁ ଆପଣଙ୍କୁ ବୋଲିକରି ସେମାନେ ସଭାପତିମାନଙ୍କୁ, ସଭାମାନଙ୍କର ସମସ୍ତଙ୍କୁ ସେମାନେ ଅନୁରୋଧ କରୁଛନ୍, ଗୁଚ୍ଛାବାଲା ଆଇଛନ୍, ତାଙ୍କୁ ବହି ବହୁତ ଦିନ ଆଇଛନ୍, ଶୁନବେ, ଆମେ ସବୁ ଶୁଣମୁ, ଆମେ ବହୁତ ଇଚ୍ଛା। ଏନ୍ତା ରକମେ ଆମକୁ ବହୁତ ଉତ୍ସାହ ଦେଇଛନ୍, ଆମେ ଆଗକେ ଯାଉଛୁଁ। ହେଥିର୍ଲାଗି ଆମେ ବୋଲେ ସାହିତ୍ୟ ସୃଷ୍ଟି କରବାର୍ ସାଙ୍ଗେ ସାଙ୍ଗେ ଆମେ ଡାଟା ମାନେ ବୋଲେ ଗାଁ ମାନକୁ ସଂଗ୍ରହ କରି କରି ଆନୁଛୁଁ, ଆର୍ ସେଟାକେ ରୂପାୟିତ କରୁଛୁଁ କବିତା ମାଧ୍ୟମରେ, ଗୀତ ମାଧ୍ୟମରେ, ଯେନ୍ଟା କି ଲୋକକୁ ବହୁତ ହିତ ଲାଗୁଛେ। ଆର୍ ଆମେ ଗାଇ ଚାଲିଛୁଁ, ଶୁଣେଇ ଚାଲିଛୁଁ, ଗାଇ ଚାଲିଛୁଁ, ଶୁଣେଇ ଚାଲିଛୁଁ। ତ ଆପଣ ଯେନ୍ ବହି ପସରା କରବାର ଚିନ୍ତା କଲେ, ହଁ। ଇଟା କେନ୍ତା ଚିନ୍ତା କଲେ? ଆପଣ ତ ଲେଖା ଲେଖି ଆରମ୍ଭ କରିଥିଲେ, କିନ୍ତୁ, ହଁ। ବହି ପସରା କରିକି ସବୁ ଜାଗାରେ ବିକିବେ, ହଁ। ପହୁଞ୍ଚାବେ ଲୋକଙ୍କ ପାଖେ, ପାଠକ ପାଖେ, କେନ୍ତା ଚିନ୍ତା କଲେ? ସେ ଚିନ୍ତାଟା ହେଲା ଯେ ଆମେ ଦେଖିଛୁ ଯେ ଆମର ପୁରୁଣା କବିମାନେ ଯେତ୍କି ଲେଖିଛନ୍, ସେମାନେ ଚାରି କାନ୍ଥିଥି ସେଟା ରହିଗଲା, ଡିଆଁ ଖାଇଦେଲା, ଆର୍ ବହୁତ ସାରା ସୃଷ୍ଟି ଆମର ସମ୍ବଲପୁରୀ ଭାଷାର ଡିଆଁ ଖାଇକରି ମାଟି ମିଶିଗଲା। ଆମେ ଦେଖଲୁ ଯେ ଆମେ ଯେନ୍ କବିମାନେ ଇହାଦେ ଜିଇଛୁଁ, ଯେନ୍ମାନେ ଆମେ ଇ ସାଧନା କରୁଛୁଁ, ଆମର ଲେଖାମାନେ କେନ୍ତିକରି ପ୍ରକାଶ ହଉ, ଆର୍ ଆମର ସାହିତ୍ୟ କେନ୍ତା ରଚନା କରାଯାଉ, ଆର୍ ଭବିଷ୍ୟତରେ ସ୍କୁଲ ମାନକେ କେନ୍ତା ପଢ଼ା ହେବା, ଅଟୋମେଟିକ ସାହିତ୍ୟ ମାନେ ସୃଷ୍ଟି ହେଲେ ପଢ଼ା ହେବା ହିଁ ହେବା, କୋର୍ସ ହେବା ହିଁ ହେବା, ଏଥିରେ ସନ୍ଦେହ ନାହିଁ। ହେଥିର୍ଲାଗି ଆମେ ଲେଖୁଛୁଁ, ଜନମ ମାଏ ଜନମ ଭାଷାକେ ଚିହ୍ନି ନାଇଁ ପାରି ଯେ ବଡ଼େ ପଣ୍ଡିତ, ତାହାକେ ବେଲେ ଟିପ୍ ଚିହ୍ନା ଦେବା କିଏ? କହ, କହ, ଟିପ୍ ଚିହ୍ନା ଦେବା କିଏ? ଭାଷା ଚେତନା। 1992 ସାଲେ ଯେତେବେଲେ ଲେଖାଗଲା ଗୀତ, ବାଲକୃଷ୍ଣ ବାବୁଙ୍କର ସାଙ୍ଗେ ଆମେ ହାତକେ ହାତ ମିଲେଇ କରି ଇ କାମ କରୁଥିଲୁ। ସମ୍ବଲପୁରୀ ଗୁଚ୍ଛା ଆମେ ଗଢ଼ଲୁ, ସେଥିରେ ସହଯୋଗ କରୁଥିଲେ ପୁରୋଧା କବି ଆମର ମୋତିଲାଲ ପଣ୍ଡା। ଯେ ମୋତିଲାଲ ପଣ୍ଡା କି ଲେଖିଥିଲେ, ସମଲେଇ ମା ପାଏଁ ପଡୁଛେଁ ତତେ, କେତନି କେତେ ଛୁଆ ପୁତା ତୋର, ନାଇଁ ଯିବୁ ମତେ ଗୋ ମା, ଭୁଲି ନାଇଁ ଯିବୁ ମତେ। ଇଟା ତାଙ୍କର ଲେଖା, ବହୁତ ପୁରୁଣା ଲେଖା। 1958 ସାଲେ ଇଟା ଦର୍ପଣ ବହିରେ ସେ ଲେଖିଥିଲେ। ସେଇ ଦର୍ପଣ ବହି ଆମେ ଘନେ ଘନେ ଛାପିଥିନୁ, ଲୋକଙ୍କର ଡିମାଣ୍ଡ ଦେଖିକରି, ଲୋକଙ୍କର ସଉକ ଦେଖିକରି, ଶ୍ରଦ୍ଧା ଦେଖିକରି। ତାଙ୍କର ଶିଷ୍ୟମାନେ ଘନେ ବହୁତ ଖୁସି ହେଲେ, ଯାହା ହଉ, ବୁଢ଼ାଙ୍କର ଅନ୍ତିମ କାଳରେ ତୁମେ ଏନ୍ତା ଗୁଟେ ବହି ଛାପିକରି, ଫେର୍ ଗୁଟେ ଘନେ ଛାପିକରି ଆପଣମାନେ ଆମକୁ ବହୁତ ଖୁସି କରିଛନ୍ ବୋଲିକରି ସେମାନେ ମତ ଦେଇଥିଲେ। ତ ଆମେ ସେଇ ହକରେ ଆମେ ସବୁ କାମ କରି ଚାଲିଛୁଁ। ଆର୍ ସମ୍ବଲପୁରୀକେ ଆମେ ମେନ୍ କରିଛୁଁ, ଆମେ ସମ୍ବଲପୁରୀକେ ମେନ୍ କରିଛୁଁ। ସମ୍ବଲପୁରୀ ଆମର ଭାଷା, ଇ ପୁରାସି ମନର ଆଶା, ଇତାର ସେବା କର୍ମା ଆସ, ଆଠ ପାଳି 12 ମାସ। ଉତ୍ପନ୍ନ ବାବୁ ଯେତେବେଳେ ସୁନିପକାଲେ ଏ ଗୀତଟା, ଜିରା ନଦୀ ଆମେ ଗାଧୁଥିଲୁ, ସେ ଆଇଥିଲେ ତାଙ୍କର ବହନୀ ଘରକେ ବାଲିଗା, ଆଉ ସେ ମତେ ଶୁନଲେ ଯେତେବେଲେ, ସେ ବୋଇଲେ, ନାଇଁ, ଆପଣଙ୍କୁ ଆମେ ନିଉତା ଏଥାନ ମୁଇଁ ଦେଲି ଯେ ଆପଣ ମନୋହର ଯିବେ। 1992 ସାଲେ ଯେତେବେଲେ ମନୋହର ଛପା ହେଲା, ମନୋହର ପହେଲା ବାହାରଲା, ସେତେବେଲେ ଆମକୁ, ମତେ ଆରୁ ଆମର ଗୌରୀ ଶଙ୍କର ମିଶ୍ର, ନୁପୁର ସିଂହା, ଏ ଦୁହିକୁ ସେ ସମ୍ମାନିତ କଲେ। ସେ ସମ୍ମାନିତ କଲେ ଗୌରୀ ମିଶ୍ରଙ୍କୁ ଯେ ତାକର ସେତୁବନ୍ଧ, ସମ୍ବଲପୁରୀରେ ସେତୁବନ୍ଧ ଯେନ୍ ଲେଖିଛନ୍, ସେଥିର୍ ଲାଗି ଦେଲେ। ଆଉ ଶିବ ପୂଜାରୀକେ ସମ୍ମାନିତ କଲେ ସମ୍ବଲପୁରୀ ଗୁଚ୍ଛା ମାଧ୍ୟମରୁ ଯେନ୍ ବହି ବାହାରିଛେ, ସେ ବହିର ନାଁ ହଉଛେ ସୀତା ସନ୍ଧାନ। ମହତ୍ ସାଧୁ ସେ ଏ ଖାଲି, ସାତ୍ତ୍ୱିକ ବାଟେ ଯାର ଚାଲି, ଈଶ୍ୱର ପିରିତି ଧନ, ଭାର ଭାର କରି ଜମାବାର ଲାଗି, ତହକୁ ଥିସି ଧରମ ମାନ ଗଛ ଠିକ ଜାନିଥା, ମନୁଷ ରୁଜୁଡ଼ି ଖାରି ଭାବିଥା, ପାଠର ନଙ୍ଗଲେ ଜୁତି, ଧରମ ବୀଜା ବୁନା କଟା କଲେ, ପଡ଼ବା ଅସର ହୁତି। ଇ କ୍ଷେତେ ସବୁବେଲେ ଦରକାର। ପାଏନ୍ ହଉଛେ ସତ୍ ଆଚାର, ସତ୍ସଙ୍ଗ ରୁଇ ଘୁରା, ବିନୟ କରୁଣା ସତ୍ କରମର ଦୁଇଟା ହିଁ ପଖରା। ପର ଉପକାର ଈଶ୍ୱର ଭକ୍ତି, ପତରେ ସୁନ୍ଦର ତାର ଶକତି, ପବିତ୍ର ଦିବ୍ୟ ଫୁଲ, ଯାର ବାସନା ଥି ଜଗତ ସାରା ମହୁ ଭରା ଥି ଠୁଲ। କହର ଡୁବେ ଜଗତ ଈଶ୍ୱର, ଭଗତ କେ କୁଲେ ବସେଇ ନିଜର, ଗାଲେ ଦଉଛନ୍ ଚୁମା। ସବୁ ଯୁଗେ ସେ ଗାଇ ଆଇଛନ୍, ଇ ଭକ୍ତର ମହିମା, ଇ ଭକ୍ତର ମହିମା, ଭକ୍ତର ମହିମା। ଇଏ ହେଇଛେ ଗଙ୍ଗାଧର ସାହିତ୍ୟ ନୁ ଅଣା ହେଇଛେ ମହିମାନୁ ଇ ଭାବଟା। ଆର୍ ହନୁମାନର ମୁହେଁ ବିଭୀଷଣକେ କୁହାଯାଇଛେ ସୀତା ସନ୍ଧାନ କାବ୍ୟରେ ମହତ୍ ଲୋକର ଡେଫିନେସନ କାଣା, ମହତ୍ ଲୋକର ଚିରନ ବରନ କାଣା ବୋଲି ସେ କହିଛନ୍। ଏନ୍ତା ରକମେ ଆମକୁ ଇ ଗୀତ ଯେତେବେଳେ ଶୁନଲେ ଉତ୍ପନ୍ନ ବାବୁ, ସେ ଆମକୁ ସମ୍ମାନିତ କଲେ, ତାପରେ ଆମକୁ ସବୁ ଜାଗାରେ ଉତ୍ପନ୍ନ ବାବୁ ଆମକୁ ପ୍ରୟୋଗ କଲେ। ପ୍ରୟୋଗ କଲେ ଯେ ଆମକୁ ଇ ଗୀତ ଗାଇବାର ଲାଗି ସୂଚନା ଦେଲେ। ସବୁ ଜାଗାରେ ଆମେ ଶୁନେଇଛୁ, କିନ୍ତୁ ଇଟାର ପ୍ରଭାବ ଏନ୍ତା ପଡ଼ିଛି ସମାଜରେ, ଏନ୍ତା ପଡ଼ିଛି ଯେ ଶହ ଶହ କବି, ଶହ ଶହ ଲେଖକ ଏକଦମ ଫୁଟି ଉଠିଛନ୍। ଆଉ କାବ୍ୟ କବିତାର ଧାରା ସେମାନେ ଝରେଇ ଚାଲିଛନ୍, ଝରେଇ ଚାଲିଛନ୍, ଅପକ ଧରି ଝରେଇ ଚାଲିଛନ୍। ଯଦି ଯେନ୍ ଜାଗାରେ ଭାଷା ମା ଆଶାଟା ଗୀତର ନାଁ ହଉଛେ ଏଇଟା, ସେଇ ଯଦି ନାଇଁ ଶୁନାଏ, ତାହେଲେ ସେମାନେ ଚିଟ୍ ଦେଇକରି ମତେ ଶୁନବାର ଲାଗି ଚାହିଁଛନ୍। ଆର୍ ମୁଇଁ ତାହାକୁ ଶୁନେଇ କରି ଖୁସି ମନେ କରିଛେ। ସେନ୍ତା ଚେତନା ଏଇ ଗୀତ ଭିତରେ କରିଛେ। ଉତ୍ପନ୍ନ ବାବୁ ତ ଥରେ କହିଥିଲା ମତେ, ଗୋଟେ ପୁସ୍ତକ ମେଲାରେ ବରଗଡ଼େ, ସେ କହିଥିଲା କାଁ ବଲା, ଯେନ୍ 10ଟା ଯେନ୍ କବି ଅଛନ୍, ଇମାନେ ଯେନ୍ ଯୁଡ଼େ ଚେନ୍ ଗାଏବେ, ଦୁଇ ପାଲି, ଦୁଇ ଥର ପାଲି କରିକି ଯେନ୍ ସେମାନେ ଗାଏବେ, ଇମାନେ ଯେନ୍ 20ଟା ଗୀତ ଗାଏବେ, ଏ 20ଟା ଗୀତର ଭାବ ସବୁ ଇ ଭାଷା ମାର ଆଶାଟାରେ ଅଛେ ବୋଲିକରି ଗୋଟେ ଉତ୍ସାହ ବାଣୀ ଦେଇଥିଲା, ଯେନ୍ଟା କି ଦେବଦୁର୍ଲଭ କଥା, ଯେନ୍ଟା କି ମତେ କେତେ କରି 100 ଗୁଣ ଉତ୍ସାହ ଦେଇଥିଲା। ଆଉ ପ୍ରକୃତରେ ସେଇ ସବୁ ଚେତନା ଏଥିରେ କରିଛେ। ଆଉ ସେଇ ଆମର ଆଜ୍ଞା ଥିଲେ ବାରିକ ବାବୁ, ଗୋଟେ ବାରିକ ବାବୁ ବୋଇଲେ, ପୂଜାରୀ ବାବୁ, ଆଜ୍ ଆପଣ ଆମର ସମ୍ବଲପୁରୀ ଆମର କବିତା ପାଠ ଯେନ୍ ପୁସ୍ତକ ମେଲାରେ ହେଲା ବରଗଡ଼ରେ, ଆପଣ ଯେନ୍ କବିତାଟି ପଢ଼ଲେ, ସେ କବିତାଟା ଆଜି କାଣା ହେଇଛେ ନାଇଁ, ଆଜ୍ ସମ୍ବଲପୁରୀ କବିତା ପାଠ ଉତ୍ସବକେ ବହୁତ ଆଗକେ ନେଇଗଲା। ବହୁତ ଲୋକ ଥାପି ମରାନୁ ଜଣାଗଲା ଯେ ଦେବଦୁର୍ଲଭ କବିତା ଗୁଟେ ଆପଣ ଶୁଣାଲେ, ମୁଇଁ ଆପଣ ଏତ୍କିରି ଥିବା ବୋଇଲେ ମୁଇଁ ନାଇଁ ଜାଣିଥି ବୋଇଲେ, ଆଉ ସେ ବହୁତ ଗଦଗଦ ହେଲେ। ତ ଏନ୍ତା ରକମେ ସାହିତ୍ୟିକ ମହଲରେ ଗଲେ ଆମର ବହୁତ ଆଦର ଅଛେ। ହଁ, ଆମେ ଯାଇଥିଲୁ ଥରେ କାଇଁସିରେ ଯେତେବେଳେ ପ୍ରୋଗ୍ରାମ ହଉଥିଲା, କାଇଁସି ପ୍ରୋଗ୍ରାମରେ ସେ ଆମର କିଶୋର ବାବୁ ଥିଲେ, ସେ କରୁଥିଲେ ନୂଆ ଝରଣା ସଭା। ନୂଆ ଝରଣା ସଭାରେ ଗୋଟେ ଗାଁର ପବ୍ଲିକ ଉଠି ଆଇଲା, ଆଉ କହେଲା, ଇତାର ଅନୁପ୍ରାସ ଅଳଙ୍କାର ଗୁଡ଼ାକ ଏତେ ବଢ଼ିଆ ଲାଗୁଛେ, କଥାକେ କହି ନାଇଁ। ଆମେ ହଲ୍ ଧର୍ ବାବୁ ବଏଲେ ଶୁନିଛୁଁ, କିନ୍ତୁ ସେଟାର ଅପେକ୍ଷା ଇଟା ଆମକୁ ଆର୍ ରୁଚି ଲାଗୁଛେ, ଆର୍ ରୁଚି ଲାଗୁଛେ ବଲି ଏନ୍ତା ଗାଁମାନକୁ ଉତ୍ସାହ ଆମକୁ ଦେଇଛନ୍। ଆମର ଗାଇସମା ଗାଁରେ ଗୁଟେ ଲୋକ, ଗୁଟେ ବୁଢ଼ା ଆଉ ଗୁଟେ ଲୋକ କଥା ଲାଗୁଥିଲେ। କାଁ ବୋଲି କଥା ଲାଗୁଥିଲେ? କହିବ, "ବାବା, କେନ୍ତା ଲାଗଲା ଇ ଗୁଛାଲ ପ୍ରୋଗ୍ରାମ?" ସେ ବଏଲା, "ଆରେ ବାବୁରେ ନାଇଁ କହରେ ନାଇଁ।" "ଆରେ କହରେ, କେନ୍ତା ଲାଗଲା?" "ଇଟା ୱାରା ଗୁଡ଼ା ତିରା ଫରଫରା ଏ ବଏଲା।" ଆରେ କାଣା, ଆମେ ତ ବୁଝି ନାଇଁ ପାରଲି। ୱାରୁଛନ୍ ସମ୍ବଲପୁରୀରେ, ଦୁରୁଛନ୍ ସମ୍ବଲପୁରୀରେ, ତିରୁଛନ୍ ସମ୍ବଲପୁରୀରେ, ଆର୍ ଫରଫରା କରୁଛନ୍ ବୋଲେ 4 ନମ୍ବର କାସ୍‌ରେ ଏକଦମ ପୁରାପୁରି ଫରଫରା ହେଇଯାଏ ଜମି, ଜମି ଫରଫରା ହେଇଯାଏ। କେନ୍ ଜମି? ଇ ଶରୀର ରୂପକ ଖେତ୍ ଫରଫରା ହେଇଯାଉଛେ। ଆର୍ ବୁଝବାର୍ କିଛି ବାକି ନାଇଁ ନ। ହେଥିର୍ ଲାଗି ବହୁତ ଭଲ୍ ଲାଗୁଛେ। ଆମର ଗୌରୀ ମିଶ୍ରେ କହେଲେ, "ଆଜ୍ଞା, କେନ୍ତା ଲାଗଲା?" ଆରେ କେନ୍ତା ଲାଗଲା ନାଇଁ କହ। ମୁଇଁ ଗୁଟେ ସୁରୁଟେ ପଣ୍ଡିତ, ମତେ ପଣ୍ଡିତ ପଣ୍ଡିତ କହେସନ୍ ସମସ୍ତେ। ମୁଇଁ ଗୁଟେ ସୁରୁଟେ ପଣ୍ଡିତ ହେଲେ ଇ ଜାଗାରେ ମୁଇଁ ଚାରିଟା ଭ ଦେଖୁଛେଁ ବୋଇଲେ। ଭ କାଣା? ପହେଲା ଭ ହଉଛେ ଭାଷା, 2 ନମ୍ବର ଭ ହଉଛେ ଭାବ, 3 ନମ୍ବର ଭ ହଉଛେ ଭାବ ଥି ଭକ୍ତି ଭରିଛେ, ଆର୍ 4 ନମ୍ବର ହଉଛେ ଗୁଟେ ଦେବ ଦୁର୍ଲଭ ଜିନିଷ ଉପରେ ଆପଣ ଭିତରେ ଅଛେ, ଯେନ୍ ଶବ୍ଦ କହୁଛେ କବିତା, ସେ ଶବ୍ଦର ଆପଣ ଗୁଟେ ଅଭିନୟଟେ ବନେଇ ଦଉଛନ୍। ସୂର୍ଯ୍ୟ ବଏଲେ ସୂର୍ଯ୍ୟ, ନଏଜ ବଏଲେ ନଏଜ ବନେଇ ଦଉଛନ୍। ଇଟା ବହୁତ ଆକର୍ଷଣ ହଉଛେ। ହେଥିର୍ ଲାଗି ମୁଇଁ ଚାରିଟା ଭ ଦେଖୁଛେଁ। ଜୀବନ କାଳରେ ଆହୁରି ବଡ଼ ବଡ଼ ପଣ୍ଡିତ ଅମରାବେ ଆପଣ, ଆପଣଙ୍କର କବିତାରେ ବହୁତ ଭ ଦେଖବେ ସେମାନେ। ଏଟା ମୁଇଁ ରୂପାୟିତ କରିଛେଁ ବୋଇଲେ ଗୁଛାଲ ଛୁଆରା ମୋର ଆଗକୁ ଜୀବନରେ ଏଇ ସବୁ କଥା ଗୁଡ଼ାକ ଆପଣମାନେ ଯଦି ସେ ପଢ଼ବେ, କାଣା କାଣା ଗୁଛା କରିଛେ କାମ, ମତେ ଲୋକ୍ ନାଁ କେହି ନାଇଁ ଜାନ, ଗୁଛା ବାଲା ଆସିଗଲା। ଆଉ ବରପାଲିରେ ଭାଗବତ ସଭା ମାନକେ କହେସନ୍, "ଏ ଗୁଛା ପତ୍ର ଆଇଛନ୍, ଆଜ୍ କହି ପାରମା, କହି ପାରମା।" ଏଡ଼ି ଆଗୁ, ଏଡ଼ି ଆଉ ଗୁଟେ ଶୁନଲା ଲାଷ୍ଟ ଏବେ ରେନ୍ତା ଗାଁ, ରେନ୍ତା ଗାଁରେ କାଣା ହେଇଛେ, ନାଇଁ ସକାଲ ପାଇ ବେଲ୍ ବୁଡ଼ି ଗଲା କି ସବୁ ଗାଏ ଦାମୁର ସବୁ ଆଗରୁ ଆନି ପକଉଥିଲେ, ଆରୁ ସବୁ ଗାଏ ଦାମୁରକୁ ଗୁହାଲେ ଜଲଦି ଢୁକ ବୋଲିକରି କାଣା, ଚୌକିଦାର ଡାକୁଥିଲା। କାଁ କରି ଯେତେବେଳେ କାପଡ଼ ସବୁ ଗୁଛା ଆଇଛେ, ପ୍ରୋଗ୍ରାମ ହେଲା ବେଲେ ଡିଷ୍ଟର୍ବ କେହି ନାଇଁ କରବେ। ସମସ୍ତେ ଆଗରୁ ଢୁକ, ସବୁ ଗାଏ ଦାମୁର ଢୁକେ କରୁଥିଲେ। ଆର୍ ସେମାନେ, ସେ ଗାଁ ଲୋକମାନେ ନିଜେ ରାତୁ ଉଠିକରି ଗୁଛା ହେବା, ଗୁଛା ହେବା ବୋଲିକରି ଏତେ ସଜାଗ ସେ ଗାଁରେ କହିଲେ ହୁଏ, ନାଟୁଆ ଗାଁ, ସେ ରେନ୍ତା ଗାଁ। ସେନୁ ସେମାନେ କାଣା କରୁଥିଲେ, ଜାଗା ଆବରୁଥିଲେ, ପଟି ବସ୍ତା ସବ୍ ପାରିକରି ତଲେ ବସି ଶୁନବେ। ଏ ମଜା କଥା, ଏନ୍ତା ଆନନ୍ଦ ମିଲୁଥିଲା, ସେଟା ଏ କଥା ଥି କୁହା ନାଇଁ ପାରେ। କିନ୍ତୁ ଇହାଦେ ବୟସ ପଳେଇଗଲା, ବୁଢ଼ା ହେଇକରି ବସିଛେ, ଆର୍ ମୁଇଁ ହୁଟୁବୁ ହେଇଯାଉଛେ। ଇ ଯେନ୍ ସଭା ସମିତି ସବୁଆଡ଼େ ଯାଉଥିଲି, ବିଭିନ୍ନ ଜାଗାର ଲୋକଙ୍କ ସାଙ୍ଗେ ସଙ୍ଗତ ହଉଥିଲା, ତାକନୁ ବହୁତ କଥା ଶିଖୁଥିଲି, ତାହାକୁ କିଛି କିଛି କହୁଥିଲି। ଇ ସବୁ କଥା ନାଇଁ ହେଇପାରବା, ହେଥିର୍ଲାଗି ମୋର୍ ମନ ବହୁତ ବିରସ। ଆଉ ଆଗକେ ଆଗକେ ଗଲେ ସେମାନଙ୍କୁ ଗୀତ କବିତା ଗଲେ ଶୁନିଛନ୍। ଆମେ ବାଲିଜୁରି ଗାଁରେ ଗୁଟେ କିଆବୁରେଇ ଅଛେ, ବାଲିଜୁରି ଗାଁରେ କିଆବୁରେଇକେ ମୁଇଁ ଲେଖିଛେ ଗୁଟେ କାବ୍ୟ। କିଆବୁରେଇ ମୋର୍ ପହଲା କାବ୍ୟ ଆଏ। କିଆ ବୁରେଇ, କିଆ ବୁରେଇ, ବାଲିଜୁରି ହୁରୁଦ ତୁଇ। ଆରେ କିଆ ବୁରେଇ, ମୋର୍ କିଆ ବୁରେଇ, ବାଲିଜୁରି ହୁରୁଦ ତୁଇ। ଆରେ ଲୋକ୍ ମୁହଁ ଶୁନି ଶୁନି ଇତିହାସ, ଭାବକେ ମିଶେଇ କରେ ପରକାଶ। ହେଲେ ତ ସାହାରା ଦିଶି ବାରହା, ଗୁନକେ ପାରମି ଗାଇ। କିଆ ବୁରେଇ, କିଆ ବୁରେଇ, ବାଲିଜୁରି ହୁରୁଦ ତୁଇ। ଘଡ଼ି ହଲ ପାନି ଟୁପର ଗାଡ଼ି, କେନାଲ ବାଟେ ଯାଏ ଘିଡ଼ି ଘିଡ଼ି। ଘଡ଼ି ହଲ ପାନି ଟୁପର ଗାଡ଼ି, କେନାଲ ବାଟେ ଯାଏ ଘିଡ଼ି ଘିଡ଼ି। ନୂଆ ଭୁଆ ସେ ଯାଉଛେ ଦେଖି, ଝୋଲା ଝୋଲା ବାଜ କରୁଛେ ଖୁସି। ଛୁଆ ଦିନ କଥା ପଡ଼େ ସୁରୁତା, ମନ ବୁଝେ ଉଡ଼େ ଯାଇ। କିଆ ବୁରେଇ, କିଆ ବୁରେଇ, ବାଲିଜୁରି ହୁରୁଦ ତୁଇ। ଆରେ କିଆ ବୁରେଇ, କିଆ ବୁରେଇ, ବାଲିଜୁରି ହୁରୁଦ ତୁଇ। ବାଲିଜୁରି ହୁରୁଦ ତୁଇ। ଆରେ ତୋର କିଆ ଫୁଲ ଚାଙ୍ଗରେ ଆନି, କିଆ ଫୁଲ ବସିଥିଲା ସେ ନନି। ତାର କିଆ ଫୁଲ ବନିଆ ଦୂରେ, ପଡ଼ିଛେ ବୋଲି ତାର ମନଟା ଜୁରେ। ହ ତୁଇ ସାହାରା ଭାଇ ଜିତିଆ, ବେଲକେ ଦେ ଭେଟେନି। କିଆ ବୁରେଇ, କିଆ ବୁରେଇ। ଏ ବୁରେଇ, ବାଏଜୁରି ହୁରୁଦୁତୁଏ, ବାଏଜୁରି ହୁରୁଦୁତୁଏ। ଏନ୍ତା କାବ୍ୟ କବିତା କଲେ ଲୋକମାନଙ୍କର ସବ୍ ଶ୍ରୋତା କେତେ କେତେ ହଉଛେ ଶୁନବାର୍ କି ଆମେ ଲୋକ ପାଖେ ବହି ଅମରେଇ ନାଇଁ ପାରବାର୍। ହେଥିର୍ ଲାଗି ମୁଇଁ ଗୁଟେ ଯୋଜନା ଖଣ୍ଡେ କରିଛେଁ, ଗୁଟେ ଗାଡ଼ିଟେ ବାହାରମୁ, ସେ ଗାଡ଼ିରେ ଆମର୍ ସମ୍ବଲପୁରୀର ସବୁ ଲେଖକମାନଙ୍କର ବହି ଖଣ୍ଡେ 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 ରହୁ ପଛେ। ଆରୁ ହାଟ ମାନକେ ବାଟେ ଯେତେ ହାଟ ପଡ଼ବା, ସବୁ ହାଟରେ ଗୁଟେ ଗୁଟେ ଷ୍ଟପେଜ ଆମେ କର୍ମା। ସେ ଷ୍ଟପେଜରେ ଗୁଟେ ଲୋକ ଉତରି ଯିବା, ଚାରିଟା ବହି ଧରିଦେବା, ଆଉ ସେ ବସିକି ସେ ବିକବା। ତାର ଆର ହାଟକେ ଆମେ ଫେର୍ ପଲାମା। ସେଇ ଗୁଟେ ଗାଡ଼ି ଥି, ହଁ, ସେଇ ଗୁଟେ ଗାଡ଼ି। ଲୋକ କେନ୍ତା ବହି ନାଇଁ ପାଇବେ ଦେଖମା, ହାଟକେ ସବୁ ଗାଁ ଲୋକ ଆଉଛନ୍। ସେନୁ ଘିନବେ ଖଣ୍ଡେ ଖଣ୍ଡେ, ଆର୍ ଆମକୁ ଉତ୍ସାହ ଦେବେ, ସେମାନେ ବହି ଘିନିକରି ପଢ଼ବେ, ଭାଷା କେନ୍ତା ଆଗକେ ନାଇଁ ଯିବା, ଆମେ ଦେଖମା। ଏନ୍ତି ଶେଷ ହାଟ ଟିକେ ଦେଖିବା, ଯେନ୍ତା ଆମର ଯେନ୍ତା ଗାଡ଼ି ଥି ଡ୍ୟୁଟି କରି ଯାଏସନ୍ ଇଲେକ୍ସନ ବେଲେ, ହେନ୍ତା କିସମର ହେବାର କଥା। ଚାରଟା ହାଟ ଅମରାମା, ଚାର ଜଣ ଉତିରମା, ଶେଷର ହାଟ ବାଲା ବହି ସେନୁ ହାଟ ବିକବା, ଆଉ ସେ ଧରିକରି ଆସବା, ଆରୁ ସମକୁ ଫେର୍ ଧରି ଧରିକରି ଆଏବା। ଗୁଟେ ରୁଟ୍‌ରେ ଗୁଟେ ଗାଡ଼ି ନେଇକରି ଚାରଟା ହାଟ ଆମେ ହାଜରା ପକାମା। ଏଟା ମାନସିକ ସ୍ତରରେ ମୋର ଆଇଛେ। ସେ ଯାହା ହେଲେ ହଉ, ସେଟା ହେଇପାରିଲେ ଭଲ୍ କଥା। ଆଉ ସ୍କୁଲ ମାନକୁ ଯେନ୍ ଦିନ ମୁଇଁ ଯାଇଛେଁ, ମୁଇଁ ଦେଖିଛେଁ, ସେଇ ଜାଗାରେ ସ୍କୁଲରେ ପ୍ରୋଗ୍ରାମ କରିଛେଁ, କିନ୍ତୁ ମୁଇଁ 1:30 ବଜେ ଆଗରୁ ପ୍ରୋଗ୍ରାମ ନାଇଁ କରେ, ଆଗରୁ ଦେଖା ଦିଏଁ, 1:30 ବଜେ ଆଗରୁ ନାଇଁ କରେ। ପିଲାମାନେ 2 ପଇସା 4 ପଇସା ଆଣିଥିବେ, ସେମାନେ କିଛି ଖାଇବେ ବୋଲିକରି। ସେଟା ଯଦି ବହି ଘିନି ଦେବେ, ଖାଇବେ କାଣା, ଭୁକେ ନାଇଁ ମରବେ? ବେଲେ ମୋର୍ ବିବେକ କହେ ଯେ ଇହାଚିନି ପ୍ରୋଗ୍ରାମ ନାଇଁ କରାଯାଏ। ଖାଇଛୁଟି ପରେ ପ୍ରୋଗ୍ରାମ ହୁଏ, ତୁମେ ଖାଇଖୁଆ ସାରିଲା ପରେ ପ୍ରୋଗ୍ରାମ ହୁଏ, ସେ ତକ୍ ରହେ ମୁଇଁ ପ୍ରୋଗ୍ରାମ କରେ, ଆର୍ ମାଷ୍ଟର ମାନକୁ କି କେନ୍ସି ଗୁଟେ ସିନିୟର ଷ୍ଟୁଡେଣ୍ଟକେ ମୁଇଁ ପଇସା ଟିକେ ସଂଗ୍ରହ କରିଦେବ, 8 ଦିନ ପରେ ମୁଇଁ ଆଏମି ବଲେ। ସେ 8 ଦିନ ପରେ ଆଏଲେ ମୁଇଁ ପଇସା ନେଇଯିମି, ଆର୍ ଇ ପାଖର୍ ଗୁଟେ ଗାଁ ଥି ସ୍କୁଲରେ ପ୍ରୋଗ୍ରାମ କରମି। ଇଟା ମୋର୍ ଉଦ୍ଦେଶ୍ୟ। ଏନ୍ତା କରିତେ ଗଲେ ବହୁତ ଜାଗାରେ, କେନ୍ ଜାଗାରେ ମାଷ୍ଟର ମାନେ ଖାଇ ବଲି ଦେଇଛନ୍, ପଇସା ନେଇ ସବୁ ସହି କରି ଆଗକେ ଆଗକେ ଗତି କରିଛେ। ତ ଇଟା ହଉଛେ ସମ୍ବଲପୁରୀ ଭାଷାର ପ୍ରଚାର ପ୍ରସାର କଥା। ଆଉ ଆପଣମାନଙ୍କୁ ଆଜି ପଦ କିଛି କହିପାରିଛେଁ। ଆଉ ତ ମକରା ପଛୁ ସୂତା ବାଲା ବାଗିର୍ ବାହାରୁଥିବା, ଆଉ ଆପଣ କାଣା ଆର୍ କହେମି, ଏନ୍ତା ରକମେ। ଆରୁ ମୁଇଁ କିଛି କହି ଟିକେ ଜହ ନାଇଁ ପାରେ, ମୁଇଁ ବହି ଦେଖିଲେ ହିଁ ସବୁ କହିପାରସି। ଆଉ ଗୁଟେ କଥା କହିବି। ହଁ, କହ। ଆପଣଙ୍କର ବରଗଡ଼ର ଜଣେ ଆଜ୍ଞା ଥିଲେ ବୁଢ଼ା ମାଷ୍ଟର, ହଁ। ଶଶିଭୂଷଣ ମିଶ୍ର ଶର୍ମା। ହଁ। ମାନେ ଭାରତ ସ୍ୱାଧୀନତା ସମୟରେ ସେ ସମ୍ବଲପୁରୀର ପ୍ରଚାର ପ୍ରସାର, ହଁ, ବହୁତ କରିଥିଲେ, ତାଙ୍କର ବିଷୟରେ ଦୁଇ ପଦ କହିବେ। ତାଙ୍କର ବିଷୟରେ ଦୁଇ ପଦ କହେମା। ବୁଢ଼ା ମାଷ୍ଟେ ଆମକୁ ପଢ଼େଇଛନ୍। ବୁଢ଼ା ମାଷ୍ଟେ ଶଶିଭୂଷଣ ମିଶ୍ର ଶର୍ମା, ତାଙ୍କର ଘର ହଉଛେ ଆମର ଇଆଡ଼େ ଗୁଟେ ଗାଁ ଅଛେ, ତାଙ୍କର ଅତାବିରା। ଅତାବିରା ଭିତରେ। ହଁ, ଏତେ ଭିତରେ ଅଛେ। ସେ ଆମକୁ ଗଣିତ ଯଦି ଗଲେ ପଢ଼ଉଥିଲେ, କିନ୍ତୁ ସାହିତ୍ୟ ସେ ଲେଖୁଥିଲେ। ସେ ସାହିତ୍ୟ ସମ୍ବଲପୁରୀ ସାହିତ୍ୟ। ଆମର ଜର୍ଜ ହାଇସ୍କୁଲରେ ପଢ଼ଲା ବେଲେ ଗୋଟେ ପ୍ରତିବିମ୍ବ ବୋଲି ଗୋଟେ କାନ୍ଥି ମ୍ୟାଗାଜିନ୍ ବାହାରୁଥିଲା। ଆଜ୍ କାନ୍ଥି ମ୍ୟାଗାଜିନ୍ ବରଗଡ଼ ଏରିଆରେ ଛତୁ ଫୁଟଲା ବେଲେ ସବୁ ଗାଁରେ ହେଲା। କିନ୍ତୁ ସେଇ କାନ୍ଥି ମ୍ୟାଗାଜିନ୍ ମୂଳ ସ୍ରଷ୍ଟା ହେଉଛନ୍ତି ସେ କିଏ? ଆମର ମିଶ୍ର ଆଜ୍ଞା। ତ ତାଙ୍କର ପରିବାର କଥା କହିବେ ବେଲେ କାଣା ଅଛି? ପରିବାର ମାଇକିନା ପାଗଲିଟା, ପୁଅ ଗୁଟେ ହେଲେ ପାଗଳଟା, ବଡ଼ ପିଲା ଗୁଟେ ବିଏ ବିଇଡି, ସେ ମାଷ୍ଟର, ହେଡ ମାଷ୍ଟର ଥିଲେ। ଆଉ ତାଙ୍କର ପରିବାର ଦୁଃଖୀ ପରିବାର। ମାଷ୍ଟର ସବୁ ସମ୍ଭଲଉଥିଲେ କାମ କରିକରି। ଗୁରୁ ସତ୍ୟନାରାୟଣ ବହିଦାର ବି ଯେତେବେଳେ ଜର୍ଜ ହାଇସ୍କୁଲକେ ଆସିଲେ, ହଁ, ଥିଲେ ସେ। ସେ ବୁଢ଼ା ମାଷ୍ଟର ହିଁ ତାଙ୍କୁ ଗୋଟେ ବାଟ ଦେଖଉଥିଲେ, ହଁ, କେନ୍ତା କାଣା କରାଯିବାର କଥା। ହଁ, ହଁ। ସେ ତାଙ୍କୁ ବାପା ଲେଖା ବି ମାନୁଥିଲେ। ହଁ। ତ ସତ୍ୟନାରାୟଣ ବହିଦାରଙ୍କର ବିଷୟରେ ଆମେ ଆଲୋଚନା କଲେ, କିନ୍ତୁ ବେଲଛାମୁଣ୍ଡାରେ ବି ସେ ଶିକ୍ଷକତା କରିଛନ୍। ହଁ। ତ କେନ୍ତା ଦେଖୁଛନ୍ ଗୋଟେ ବ୍ୟକ୍ତି ବିଭିନ୍ନ ଅଞ୍ଚଳକେ ନେଇକରି ସମ୍ବଲପୁରୀ ପ୍ରଚାର ପ୍ରସାର ଦିଗେ ଯେନ୍ତା କାମ କରିଛନ୍, ହଁ। ସତ୍ୟନାରାୟଣ ବହିଦାରଙ୍କ ବିଷୟରେ କାଣା କହିବେ? ସତ୍ୟନାରାୟଣ ବହିଦାର ବାବୁଙ୍କୁ ମୁଇଁ ଅମରେଇଛେଁ କେନ୍ ଜାଗାରେ? ସମ୍ବଲପୁରରେ। ସମ୍ବଲପୁରରେ ସତ୍ୟନାରାୟଣ ବାବୁ ଯେତେବେଳେ ଓଡ଼ିଆ କବିତା ପାଠ ହଉଥାଏ, ସେତେବେଳେ ସତ୍ୟନାରାୟଣ ବାବୁ ସମ୍ବଲପୁରୀ କବିତାଟେ ପାଠ କରନ୍। ମୁଇଁ ଦେଖିଛେଁ ଆଖି। ମୁଇଁ 1966ରୁ 74 ତକ୍ ସମ୍ବଲପୁର ଡିଷ୍ଟ୍ରିକ୍ଟ ଅଫିସରେ ଥିଲି। ସେ ପିରିୟଡ଼ରେ ଯେନ୍ ସଭା ସମିତି ହୁଏ, ଆମର ଗଙ୍ଗାଧର ମଣ୍ଡପରେ ହଉଥିଲା, ଆଉ ପ୍ରାୟ ମୁଇଁ କମିଶନର କଲୋନୀ ଥିଲି, ଆଉ ସେନୁ ମୁଇଁ ପ୍ରାୟ ଆସେ ସୁଧେ। କିନ୍ତୁ ସମ୍ବଲପୁରରେ ଥିଲାବେଲେ ମୁଇଁ ସମ୍ବଲପୁରୀର ହାୱା କିଛି ନାଇଁ ପାଇଥାଇ, ସମ୍ବଲପୁରୀର ହାୱା କିଛି ନାଇଁ ପାଇଥାଇ। କିନ୍ତୁ ଶୁନିଛେଁ ମୁଇଁ ସତ୍ୟେନ୍ଦ୍ର ବାବୁଙ୍କୁ। ସେ ଯେତେବେଳେ କବିତା ପାଠ କରୁଥିଲେ, ପୁରା ନାଟ କଲା ବେଲେ ଦୌଡ଼ି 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 ଇଆଡ଼ୁ ସିଆଡ଼ୁ ସିଆଡ଼ୁ ଇଆଡ଼ୁ ଦୌଡ଼ି ପିନ୍ଧି ପିନ୍ଧି କବିତା ପଢ଼ନ୍। ସଭା ଦୋଦୁଲ୍ୟମାନ ହେଇଯାଉଥିଲା, ଦୋହଲି ପଡୁଥିଲା। ବୟସ ବଢ଼ିଛେ, କିନ୍ତୁ ଆପଣଙ୍କର ଭିତରେ ଯେନ୍ ଅଭିଜ୍ଞତା ଅଛି, ସେ ଅଭିଜ୍ଞତାକେ ନୂଆ ପିଢ଼ିକେ ବାଣ୍ଟୁନ୍, ସେମାନେ କେନ୍ତି କରି ସେବା ଦେଇକି ଆଗକେ ବଢ଼ବେ, ସେଟା ହଉ, ଏତ୍କି ମା ସମଲେଇ ଠାନେ ପ୍ରାର୍ଥନା। ଆଜିର ଏତ୍କି, ଜୁହାର।